ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲ୍‌ରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣଙ୍କର ମନ ପସନ୍ଦର ଗୁଟେ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ଛୋଲେ ଭଟୁରେ। ଆପଣକେ ପସନ୍ଦ ଲାଗୁଥିବା, କିନ୍ତୁ ଆପଣ ବାହାରୁ ଆନିକରି ଖାଉଥିବେ, କିନ୍ତୁ ଆପଣ ବି ବନେଇ ପାରବେ ଘରେ ବହୁତ ଇଜି ତରିକାରେ ଆଉ ବହୁତ ପରଫେକ୍ଟରେ। ତ ଆପଣ ଆଜି ପୁରା ଭାବେ ଦେଖିବେ ଭିଡ଼ିଓଟାକେ। ଆପଣଙ୍କର ଯଦି ପୁଡ଼ି ଯଦି ନି ଫୁଲୁଥିବା, ଚେପ୍ଟା ହେଇଯାଉଥିବା, ତ ଆଜିର ଏଇ ଭିଡ଼ିଓ ଆପଣକେ ବହୁତ କାମ ଆସବା। ତ ଭିଡ଼ିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ କାବୁଲି ଚନାକେ ରାତିରୁ ବତରେଇ ଦେଇଥିଲି, ଆଉ ଦେଖୁଥିବେ ବତରି କରି ଫୁଲି ଯାଇଛେ। ଆଉ ଇନେ ମୁଇଁ 1.5 କପ୍ ମୁଇଁ କାବୁଲି ଚନା ନେଇଛେ, ଆପଣ କମ୍ ବେଶୀ ବି କରିପାରବେ। ଆଉ ଇନେ ମୁଇଁ ନେଇଛେ ସାତଟା ଆଲୁ ମିଡ଼ିୟମ୍ ସାଇଜ୍‌ର, ତାର୍ ଚୋପାକେ ଛଡ଼େଇ ଦେଇଛେ ଆଉ ପାଣିରେ ରଖିଛେ। ପାଣିରେ ରଖବେ, କାଏଁଯେ କି ଆଲୁ ଯଦି ବାହାରେ ରଖବେ ବିନା ପାଣିରେ, ସେଟା କଲା ହେଇଯିସି। ଏବେ ଆମେ ତାକେ ସିଝେଇ ଦେମା। ତ ମୁଇଁ ଗୁଟେ କୁକର୍‌ଟେ ନେବି। ତ ଇନେ ମୁଇଁ କୁକର୍‌ଟା ନେଇଯାଇଛେଁ। ଏବେ ଆମେ ଛାନି କରି ଆମେ କାବୁଲିଟା ଦେଇଦେମା କୁକର୍‌ରେ, ଆଉ ଆଲୁଟାକେ ବି ଇନେ ଆଡ଼୍ କରିଦେମା। ଆଲୁର ବି କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ। ଆଉ ଇନେ ସ୍ୱାଦ ଅନୁସାରେ ଆମେ ନୁନ୍ ଆଡ଼୍ କରିଦେମା ଆଉ ହଲ୍‌ଦି ପାଉଡ଼ର ଇନେ ଆଡ଼୍ କରିଦେମା। ହଲ୍‌ଦି ପାଉଡ଼ରଟାକେ ଆପଣ ଜରୁର ନେବେ, କାଏଁଯେ କି ଆମେ ଯେତେବେଲେ ସିଝାମା, ତ ତାର୍ ହଲ୍‌ଦିର କଲର୍‌ଟା ଆମର୍ ଛୋଲେ ଆଉ ଆଲୁରେ ପଲେଇ ଆଏସି, ତ ଆମର୍ ତରକାରୀର କଲର୍ ବି ବହୁତ ବଢ଼ିଆ ଆଏସି। ତ ହଲ୍‌ଦିଟା ଆପଣ ଜରୁର ନେବେ। ଆଉ 1 ଗ୍ଲାସ୍ ପାନି ଦେଇକରି ଆମେ ତାକେ କଭର୍ କରିଦେମା ଆଉ ତାକେ ଚାଏର୍‌ରୁ ପାଞ୍ଚଟା ସିଟି ଆସବାର୍ ଯାଏ ଆମେ ସିଝେଇ ଦେମା। ଗୋଟେ ଗୋଟେ କୁକର୍‌ରେ ବହୁତ ଜଲ୍‌ଦି ସିଝି ଯିସି ଆଉ ବହୁତ ଲେଟ୍‌ରେ ବି ସିଝସି, ତ ଆପଣ ଦେଖିକରି ନେବେ। ଆଉ ଯଦି ଆପଣ କୁକର୍‌ରେ ନି ସିଝଉଛନ୍, ଯଦି ଆପଣ କଢ଼େଇରେ ସିଝଉଛନ୍, ତ ମଝି ମଝିରେ ଆପଣ ଚେକ୍ କରିଦେବେ। ଏବେ ମୁଇଁ କୁକର୍‌ଟାକେ ଗ୍ୟାସ୍‌ରେ ବସେଇ ଦେଇଛେଁ ଆଉ ଚାଏର୍‌ରୁ ପାଞ୍ଚଟା ସିଟି ଆସବାର୍ ଯାଏ ଆମେ ତାକେ ୱେଟ୍ କର୍ମା। ଆଉ ତାର୍ ଲାଗି ମସଲା ରେଡ଼ି କର୍ମା। ତ ଇନେ ମୁଇଁ ଦୁଇଟା ମିଡ଼ିୟମ୍ ସାଇଜ୍‌ର ପିଆଜ ନେଇଛେଁ, ତାକେ ଛୋଟ ଛୋଟ କାଟି ଦେଇଛେଁ। ଆଉ 20ରୁ 25ଟା କଲି ଲେସୁନ୍ ଅଛେ, ଆଉ 2 ଇଞ୍ଚର ଅଦା ଅଛେ। ଅଦାର କ୍ୱାଣ୍ଟିଟି ଟିକେ ଇନେ ବେଶୀ ନେଇଥିବେ, ତାକି ଆମର୍ ତରକାରୀ ବି ବହୁତ ବଢ଼ିଆ ଲାଗ୍‌ବା। ଆଉ ଏବେ ଗୁଟେ ଜାର୍‌ଟେ ନେବି ଆଉ ସବୁ ମସଲାଟାକେ ଆମେ ଇନେ ଆଡ଼୍ କରିଦେମା, ଦେଇଦେମା ଆଉ ତାକେ ଆମେ ପିସିଦେମା। ତ ଇନେ ମୁଇଁ ସବୁ ମସଲାଟାକେ ଆଡ଼୍ କରିଦେଇଛେଁ। ଏବେ ଆମେ ତାକେ ପିସିଦେମା। ଏଥିରେ ଆପଣ ଆଉ କିଛି ଆଡ଼୍ ନି କରବେ, ଆମେ ଏତ୍କିଟା ତିନିଟା ଜିନିଷ୍‌କେ ହିଁ ପିସ୍‌ମା। ତ ଇନେ ଦେଖୁଥିବେ, ମୁଇଁ ପିସି ଦେଇଛେଁ ଆଉ ଇନେ ଆମର୍ ଚଣା ଆଉ ଆଲୁ ବି ସିଝି ଯାଇଛେ। ମୁଇଁ ଗ୍ୟାସ୍ ବନ୍ଦ କରିଦେଇଥିଲି। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ଆଲୁ ଆଉ ଛୋଲେଟା ଭଲ୍ କରି ସିଝି ଯାଇଛେ। ମୁଇଁ ଆପଣକେ ଦେଖାବି ଆମର୍ ଛୋଲେ କେତେ ସିଝିଛେ ଯେ। ତ ମୁଇଁ ପାଞ୍ଚଟା ସିଟି ଯାଏ ମୁଇଁ ୱେଟ୍ କରିଥିଲି। ପାଞ୍ଚଟା ସିଟି ଆସ୍‌ଲା, ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଲି। ଆଉ କୁକର୍‌ର ସିଟିଟା ଆମେ ଛାଡ଼ି ଦେଇଥିମା, ସେଟା ଆପନେ ଆପ୍ ଯେତେବେଲେ ଗ୍ୟାସ୍ ଛାଡ଼ିଦେବା, ତ ସେଟା ଆପଣ ଖୁଲବେ। ତ ଦେଖିପାରିଥିବେ, ଆମର୍ ଚନା ବି କେତେ ସୁନ୍ଦର ସିଝିଥିଲା। ଆଉ ଇନେ ଦେଖୁଥିବେ, ଗୋଟେ କଢ଼େଇଟେ ବସେଇ ଦେଇଛେଁ। କଢ଼େଇରେ ମୁଇଁ 4 ବଡ଼ ଚାମଚ ମୁଇଁ ସୋରଷୋ ତେଲ ଆଡ଼୍ କରିବି। ସୋରଷୋ ତେଲ ଗରମ ହେଲା ବାଦ ତେଜପତର, ଗୋଟେ ଶୁଖା ଲଙ୍କା, ଦୁଇଟା କଞ୍ଚା ଲଙ୍କା ଆଉ ଜିରା ଅଧା ଚାମଚ ଦେଇକରି ଆମେ ତାକେ ଭାଜି ଦେମା ପହେଲା। ଭାଜି ହେଲା ବାଦ ଆମେ ସେଥିରେ ପିଆଜ ଆଡ଼୍ କରିଦେମା। ତ ପିଆଜ ମୁଇଁ ମିଡ଼ିୟମ୍ ସାଇଜ୍‌ର ଦୁଇଟା ନେଇଥିଲି, ସେଟାକେ ଛୋଟ ଛୋଟ କାଟି ଦେଇଥିଲି, ତାକେ ଆମେ ଲାଲ ହେବାର ଯାଏ ଭାଜି ଦେମା। ଭିଡ଼ିଓଟାକେ ଆପଣ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ, ପୁରା ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ବତାବି। ଆଉ ଇନେ ଦେଖିପାରୁଥିବେ, ମୁଇଁ ପିଆଜକେ ଭାଜି ଦେଲା ବାଦ ଟିକେ ଭାଜି ହେଇଛେ, ତାର୍ ବାଦ ମୁଇଁ ଇନେ ହିଙ୍ଗଟା ଆଡ଼୍ କରିଦେବି। ଆଉ ଯେହେତୁ ଆମେ ଇନେ ଛୋଲେ ବନଉଛୁଁ, ତ ଭୁସଙ୍ଗ ପତ୍ର ଟିକେ ନି ଦେମା ହେଲେ ଭଲ୍ ନି ଲାଗେ। ତ ଇନେ କିଛି ଭୁସଙ୍ଗ ପତ୍ର ବି ମୁଇଁ ଆଡ଼୍ କରି କରି ତାକେ ଭାଜି ଦେବି। ବହୁତ ବଢ଼ିଆ ଫ୍ଲେଭର୍ ଆଏସି ଆମର୍ ଭୁସଙ୍ଗ ପତ୍ର ଆମର୍ ଚଣାରେ। ତ ଯେନ୍ସି ବି ଆପଣ ମଟର ଚନା ବି ବନଉଛନ୍, ତ ଭୁସଙ୍ଗ ପତ୍ରକେ ଆଡ଼୍ କରବେ ତ ବହୁତ ବଢ଼ିଆ ଲାଗ୍‌ସି। ଇନେ ଦେଖୁଥିବେ, ପିଆଜ ଆମର୍ ଲାଲ୍ ହେଇଯାଇଛେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଆଡ଼୍ କରିଦେମା। ଆଉ ପେଷ୍ଟ ଦେଇକରି ଆମେ କିଛି ସେକେଣ୍ଡ ଭାଜି ଦେମା। ଭାଜି ସାରିଲା ବାଦ ଆମେ ବାକି ମସଲା ଗୁଡ଼ାକ ଆଡ଼୍ କର୍ମା। ତ ଇନେ ମୁଇଁ ମସଲାକେ ଦେଇକରି ଭାଜି ଦେଇଛେଁ, ଦେଖିପାରୁଥିବେ। ଏବେ ଆମେ ପାଉଡ଼ର ମସଲା ଆଡ଼୍ କର୍ମା। ତ ଇନେ ହଲ୍‌ଦି ପାଉଡ଼ର ଅଧା ଚାମଚ, କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର 1 ଚାମଚ ନେଇଛେଁ, କଲର୍ ଭଲ୍ ଆସ୍‌ବା କହିକରି। ଆଉ ଇନେ ଜିରା ପାଉଡ଼ର 1 ଚାମଚ, ଧନିଆ ପାଉଡ଼ର 1 ଚାମଚ, ମିଟ୍ ମସଲା ପାଉଡ଼ର 1 ଚାମଚ, ଆଉ ଇନେ ଗରମ ମସଲା 1 ଚାମଚ ଦଉଛେଁ। ଆଉ ଏବେ ବହୁତ ବଢ଼ିଆ ଫ୍ଲେଭର୍ ଆସ୍‌ବା କହିକରି ଇନେ ପାନ୍ ମଧୁରୀକେ କୁଟି କରି ନେଇଛେଁ ଅଧା ଚାମଚ। ଆଉ ସବୁଟା ମୁଇଁ ଦେଇକରି ଇନେ ଭଲ୍ କରି ମିକ୍ସ କରିଦେବି ଆଉ ଆମେ ମସଲାକେ କଷିଦେମା। ତ ତ ମସଲାକେ ଆପଣ ଦେଖବେ, ଟିକେ ପାନି ଦେଇଦେବେ ଯଦି ତଲେ ଲାଗୁଥିବା ହେଲେ। ଆଉ ଇନେ ମୁଇଁ ପେଷ୍ଟ ବନେଇଥିଲି ଆମର୍ ଟମାଟର, ଦୁଇଟା ଟମାଟର ନେଇଥିଲି, ତାକେ ପେଷ୍ଟ ବନେଇ ଦେଇଛେଁ। ଆଉ ଇନେ ଏଡ୍ କରିଦଉଛେଁ। ଆପଣ କାଟି କରି ବି ଇନେ ନେଇପାରବେ ଟମାଟରକେ, କିନ୍ତୁ ପେଷ୍ଟ କରିଦେବେ ବେଲେ ବହୁତ ବଢ଼ିଆ ଆଏସି ଆମର୍ ତରକାରୀର କଲର୍ଟା। ତ ଇନେ ମସଲା ସାଙ୍ଗେ ମୁଇଁ ଟମାଟରକେ ବି କଷି ଦଉଛେଁ। ମସଲାକେ ଆପଣ 4ରୁ 5 ମିନିଟ୍ ଯାଏ ଭଲ୍ କରି କଷବେ, ଯେତେବେଲ୍ ଯାଏ ତାର୍ କଞ୍ଚା ସ୍ମେଲ୍ ନି ଯିବା। ଆଉ ଇନେ ମସଲା ଆମର୍ କଷି ହେଇଯାଇଛେ, ଏବେ ଆମେ ଆଲୁ ଆଉ ଛୋଲେକେ ଇନେ ଏଡ୍ କରିଦେମା। ଆଲୁ ଆଉ ଛୋଲେକେ ମସଲା ସାଙ୍ଗେ ଆମେ 7ରୁ 8 ମିନିଟ୍ ଯାଏ ଭଲ୍ କରି କଷମା, ତାକି ଆମର୍ ତରକାରୀ ବି ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଆଉ ଇନେ ମୁଇଁ ଦେଖୁଥିବେ କଷି ଦଉଛେଁ, ଆଉ ଗ୍ୟାସ୍ର ଆଁଚଟାକେ ମୁଇଁ ମିଡ଼ିୟମ୍ ରଖିଛେଁ। ମିଡ଼ିୟମ୍ ଆଁଚରେ ହିଁ ବନାବେ ଆପଣ। ଆଉ ଏଇଟା ଯେହେତୁ ଷ୍ଟିଲ୍ ବାଲା କଢ଼େଇ ଏ, ତ ଷ୍ଟିଲ୍ କଢ଼େଇରେ ବହୁତ ଜଲ୍ଦି ଲାଗିଯିସି, ତ ମୁଇଁ ମିଡ଼ିୟମ୍ କରିଛେଁ। ଚଣା ଆଲୁକେ ଭଲ୍ କରି କଷି ସାରଲା ବାଦ ମୁଇଁ ଇନେ ଲାଷ୍ଟରେ ଏଡ୍ କରବି କସ୍ତୁରୀ ମେଥିକେ। ମୁଇଁ କସ୍ତୁରୀ ମେଥିକେ ଭଲ୍ କରି ଟିକେ ତାୱାରେ ଭାଜି ଦେଇଥିଲି। ଭାଜି ସାରଲା ବାଦ ହାତରେ କ୍ରସ୍ କରି କରି ମୁଇଁ ଇନେ ଏଡ୍ କରିଦଉଛେଁ ଆଉ ଭଲ୍ କରି ମିଶେଇ ଦେବି ଆମର୍ ଆଲୁ ଆଉ ଚନା ସାଙ୍ଗେ। ଏବେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, କାଏଁଯେ କି ଆମେ ସିଝାଲା ବେଲେ ଦେଇଥିଲା, ଲାଷ୍ଟରେ ଆମେ ନି ଦେଇ। ତ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇକରି ମିଶେଇ ଦେମା। ଫ୍ରେଣ୍ଡସ୍, ଯଦି ଭିଡ଼ିଓ ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଏନେ ଯେତେବେଲେ ମିଶେଇ ଦେଇଛେଁ, ଏବେ ଆମେ ଆଲୁ ଯେନ୍ ଗୋଟା ଗୋଟା ଅଛେ, ସେଟାକେ ଆମେ ମ୍ୟାସ୍ କରିଦେମା। ଯଦି ଆପଣ ଗୋଟା ଆଲୁ ରଖବାର୍ ଲାଗି ଚାହୁଁଛନ୍, ତ ଗୋଟା ବି ରଖିପାରବେ, ଭଲ୍ ବି ଲାଗ୍ସି ଗୋଟା ଯଦି ରଖିଥିବେ ହେଲେ। ଆଉ ଇନେ ଆଲୁକେ ମ୍ୟାସ୍ କଲା ବାଦ ମୁଇଁ ଟିକେ ମିଶେଇ ଦଉଛେଁ। ମିଶେଇ ସାରଲା ବାଦ ଏବେ ଆମେ ପାନିଟା ଏଡ୍। ଆଉ ଇନେ ଦେଖିପାରୁଥିବେ ଆମର୍ ଚନାଟା କେତେ ବହଲିଆ ଆସିଛେ, କାଏଁଯେ କି ଆମେ ଆଲୁଟା ମ୍ୟାସ୍ କରିଦେଇଛୁଁ, ତ ଆମର୍ ଯେନ୍ ଗ୍ରେଭି ବନାମା, ସେ ଗ୍ରେଭିଟା ବି ବହଲିଆ ଆସ୍ବା। ତ ଆମେ ଯେତେବେଲେ ପୁଡ଼ି ଖାଏମା, ତ ବହୁତ ବଢ଼ିଆ ଲାଗ୍ସି। ଥରେ କରି ଦେଖିବେ। ଆଉ ଇନେ ମୁଇଁ ଏବେ 1 ଗ୍ଲାସ୍ ପାନି ଏଡ୍ କରିଦେଇଛେଁ। ପାନି ଦେଇକରି ଭଲ୍ କରି ମିଶେଇ ଦେବି ଆଉ କଭର୍ କରି କରି ଆମେ ତାକେ 10 ମିନିଟ୍ ଫୁଟବାର୍ ଲାଗି ଦେମା। ଆଉ ଇନେ ପାନିଟା ଆପଣ କମ୍ ବେଶୀ ବି କରିପାରବେ। ଯଦି ପତଲା ଗ୍ରେଭି ଦରକାର, ତ ଆପଣ ଇନେ ବେଶୀ ଟିକେ ପାନି ବି ନେଇପାରବେ, କାଏଁଯେ କି ଆମେ ଫୁଟାମା ତ ସେଟା ଫେର୍ କମ୍ ବି ହେଇଯିବା। ତ ଇନେ କଭର୍ କରିଦେଇଛେଁ। ଏବେ ଯିମା ଆମେ ଭଟୁରେ ବନାବାର ପ୍ରୋସେସ୍ରେ। ତ ଇନେ ମୁଇଁ 1.5 କପ୍ ମୁଇଁ ଅଟା ନେଇଛେଁ। ଅଟା ଜାଗାରେ ଆପଣ ମଇଦା ବି ନେଇପାରବେ, କିନ୍ତୁ ମୁଇଁ ଆଜ୍ ହେଲ୍ଦି ବନାବି, ତ ଅଟା ନେଇଛେଁ। ଆଉ ଇନେ ମୁଇଁ ଏଡ୍ କରବି ସୁଜି 2 ଚାମଚ। ଆମେ ଯେନ୍ ଖାଏସୁଁ ଚାମଚ, ସେଇ ଚାମଚରେ 2 ଚାମଚ ନେଇଛେଁ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ 1 ବଡ଼ ଚାମଚ ମୁଇଁ ତେଲ୍ ଏଡ୍ କରିଦେବି। ସବୁଟାକେ ଆମେ ପହେଲା ଦେଇକରି ଭଲ୍ ଭାବେ ମିଶେଇ ଦେମା। ମିଶେଇ ସାରଲା ବାଦ ଆମେ ପାନି ଦେଇକରି ଚଟକି ଦେମା। ତ ଇନେ ମିଶେଇ ଦଉଛେଁ, ଦେଖିପାରୁଥିବେ। ଯେତେବେଲେ ଆପଣ ତେଲ୍ ଦେବେ, ତ ଭଲ୍ ଭାବେ ଅଟାରେ ଭଲ୍ କରି ମିଶେଇ ଦେବେ, ହେଲେ ଆମର୍ ଯେନ୍ ଭଟୁରେ ବନାମା, ସେଟା ଭଲ୍ ଭାବେ ଫୁଲସି ବି। ଏବେ ଆମେ ଭଲ୍ କରି ମିଶେଇ ସାରଲା ବାଦ ଆମେ ପାନି ଇନେ ଟିକେ ଟିକେ କରି ଆମେ ଦେଇକରି ଭଲ୍ ଭାବେ ଚିଟକି ଦେମା। ଯଦି ଆପଣ ଚାହିଁବେ ବେଲେ 1 କପ୍ ଅଟା ଆଉ ଅଧା କପ୍ ଆପଣ ମଇଦା ବି ନେଇପାରବେ, ୟା ତ ମଇଦା 1 କପ୍, ଅଟା ଅଧା କପ୍ ନେଇପାରବେ ଆଉ ଆପଣ ଇ ଭଟୁରେଟା ବନେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଅଟାକେ ଭଲ୍ କରି ଚଟକି ଦଉଛେଁ। ଆଉ ଧ୍ୟାନ ରଖବେ, ଅଟାଟା ଆପଣ ବେଶୀ ଗିଲା ନି ଚିଟକିବେ, ଠିକ୍ ମିଡ଼ିୟମ୍ ରଖବେ, ବେଶୀ ଟାଣ ବି ନି କରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଅଟାକେ ଭଲ୍ ଭାବେ ଚଟକି ଦେଇଛେଁ। ଚଟକି ସାରଲା ବାଦ ତାର୍ ଉପରେ ଆମେ ଗୋଟେ ପ୍ଲେଟ୍ ୟା କିଛି ବି ଆପଣ ଓଦା ଟାୱେଲ୍ କିଛି ବି ଦେଇପାରବେ ଆଉ କଭର୍ କରିଦେବେ ଆଉ 30 ମିନିଟ୍ ତାକେ ରେଷ୍ଟରେ ରଖବେ। ହେଲେ ଆମର୍ ଭଟୁରେ ବି ବହୁତ ବଢ଼ିଆ କରି ଫୁଲସି। ଆଉ ଇନେ ଆମର୍ ଛୋଲେ ବନିକରି ତିଆରି ହେଇଯାଇଛେ। ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ ବି କେତେ ସୁନ୍ଦର ଆସିଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି, ଆପଣ ଇ ପ୍ରକାର ଯଦି ଆପଣ ବନାବେ ହେଲେ। ଆଉ ଇନେ ଦେଖିପାରୁଥିବେ, ତାର୍ ଗ୍ରେଭି ବି ବହୁତ ବଢ଼ିଆ ଆସିଛେ। ମୁଇଁ ବେଶୀ ପତଲା ନି କରି କି ବେଶୀ ମୋଟା ବି ନି କରି। ଛୋଲେରେ ଯଦି ଟିକେ ମିଡ଼ିୟମ୍ରେ ଯଦି ଆପଣ ଗ୍ରେଭିଟା ରଖବେ ନା, ତ ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ, ମସ୍ତ ଲାଗୁଛେ ତାର୍ କଲର୍। ଏବେ ମୁଇଁ ତାକେ କଭର୍ କରିଦେବି। ଆଉ ଇନେ 30 ମିନିଟ୍ ହେଇଯାଇଥିଲା, ଆମର୍ ଯେନ୍ ଆମେ ଚିଟକି କରି ରଖିଥିଲା ଅଟାଟା, ସେଟା ବି ସଫ୍ଟ ହେଇଯାଇଛେ। ଆପଣ ଯଦି ଇ ଟାଇପ୍ର ରଖିଦେବେ ହେଲେ ଦେଖିବେ, ଆପଣଙ୍କର ଭଟୁରେ ବହୁତ ବଢ଼ିଆ କରି ଫୁଲସି। ଆଉ ଏବେ 30 ମିନିଟ୍ ବାଦ ବି ମୁଇଁ ତାକେ ଆଉ ଟିକେ 5 ମିନିଟ୍ ଭଲ୍ କରି ଚଟକି ଦେବି। ତାର୍ ବାଦ ମୁଇଁ ଗୋଲ ଗୋଲ କରି କରି ଆମେ ଭଟୁରେ ବନାମା। ତ ଇନେ ଚିଟକିଲା ବାଦ ମୁଇଁ ଗୁଟେ ଗୁଟେ ଗୁଲା ବାହାର କରିଦେବି। ଦେଖୁଥିବେ, ଆପଣଙ୍କର ପସନ୍ଦରେ ଆପଣ ଛୋଟ ବଡ଼ ସାଇଜ୍ର କରିପାରବେ। ଭଟୁରେ ଯେନ୍ ଆମେ ବନାସୁଁ, ଟିକେ ମୋଟା ରଖଲେ ଆମର୍ ଭଟୁରେ ଭଲ୍ କରି ଫୁଲସି। ଆଉ ଦେଖିପାରୁଥିବେ, ତାର୍ ସାଇଜ୍ କେତେ ଅଛେ। ଏବେ ଆମେ ଭଲ୍ କରି ହାତରେ ଗୋଲ ଗୋଲ କରିଦେମା, ଚିପଟା କରିଦେମା। ଦେଖୁଥିବେ ତାର୍ ସାଇଜ୍, ଇ ଭଲିଆ ଆପଣ ସବୁଟାକେ ବନେଇଦେବେ। ତ ମୁଇଁ ଇନେ ସବୁଟାକେ ବନେଇ ଦଉଛେଁ, ଆଉ ଇନେ ରେଡି କରିଦେଇଛେଁ ବନେଇ କରି। ଏବେ ଆମେ ବେଲବାର୍ ପ୍ରୋସେସ୍‌ରେ ଯିମା। ତ ମୁଇଁ ବେଲା ପିଡ଼ା ନେଇଛେଁ, ଏବେ ମୁଇଁ ସେଥିରେ ବେଲି ଦେବି ଗୁଟେ ଗୁଟେ କରି। ଆଉ ବେଶୀ ପତଲା ନି କରବେ, ଆମେ ଯେନ୍ତା ରୁଟି ବନାସୁଁ ନା, ସେଇ ଭଲିଆ କରବେ, ତାନୁ ଟିକେ ଆପଣ ମୋଟା ରଖିଥିବେ। ଯଦି ଆପଣ ପତଲା ରଖବେ ହେଲେ ପୁଡ଼ିଟା ନି ଫୁଲେ। ଆଉ ଇନେ ଗୋଟେ ଗୁଲା ନେଇକରି ଅଟାରେ କୋଟ୍ କରିଦଉଛେଁ। ଏବେ ଆମେ ତାକେ ବେଲି ଦେମା। ତ ବେଲବାର୍ ଲାଗି ବହୁତ ଆସାନ ଏ। ଆମେ ଯେନ୍ତା ରୁଟି ବେଲସୁଁ ନା, ସେଇ ଭଲିଆ ଆମେ ବେଲି ଦେମା। ବେଶୀ ବଡ଼୍ ନି କରବେ, କାଏଁଯେ କି ପୁଡ଼ି ୟା ତ ଭଟୁରେ ଯେନ୍ଟା କହୁଛୁଁ, ସେଟା ଛୋଟ୍ ଥିସି। ତ ମୁଇଁ ବେଶୀ ବଡ଼୍ ନି କରବାର୍। ଆଉ ଯଦି ଆପଣକେ ଯଦି ଅସୁବିଧା ହଉଛେ, ସାଇଜ୍‌ରେ ଆପଣ କରି ନି ପାରବାର୍, ତ ଗୁଟେ ଟିଫିନ୍ ଡବାଟେ ନେଇଯିବେ ଆଉ ତାର୍ ଉପରେ ଆପଣ ଟିକେ ପ୍ରେସ୍ କରିଦେବେ, ହେଲେ ରାଉଣ୍ଡ ସେପ୍‌ର ବାହାରି ଯିବା। ୟା ତ ଗ୍ଲାସ୍‌ରେ ବି କରିପାରବେ। ଆଉ ଇନେ ମୁଇଁ ଗୋଟେ ପୁଡ଼ି ବନେଇକରି ରେଡି କରିଦେଇଛେଁ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ଇନେ ମୁଇଁ ଗ୍ୟାସ୍‌ରେ ଚଢ଼େଇ ଦେଇଛେଁ କଢ଼େଇଟା। କଢ଼େଇରେ ତେଲ୍ ଦେଇକରି ମୁଇଁ ଗରମ ହେବା ଲାଗି ଛାଡ଼ି ଦେଇଥିଲି। ଏବେ ଆମେ ପୁଡ଼ିଟା ଦେଇକରି ଛାନିଦେମା। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ଫୁଲୁଛେ, ଦେଖୁଥିବେ। ଆଉ ଇନେ ଗୋଟେ କଥାଟେ କହେବି, ଜାଣିଥିବେ ଇ କଥାଟା ଜରୁରୀ ଏ। ଯେବେ ବି ଆପଣ ପୁଡ଼ି ବନଉଛନ୍ ତ କେବେ ବି ଆଗରୁ ପୁଡ଼ିକେ ବେଲି କରି ନି ରଖବେ, ନହେଲେ ବିଲକୁଲ ବି ନି ଫୁଲେ। କେନ୍ଟା ଗୁଟେ ଗୁଟେ ଫୁଲି ଯାଇସି, କେନ୍ଟା ଚେପ୍ଟା ହେଇଯାଇସି। ତ ଯେତେବେଲେ ବି ବେଲବେ ତ ତୁରନ୍ତ ହି ଛାନୁଥିବେ ଆଉ ବେଲୁଥିବେ, ଛାନୁଥିବେ, ତ ସେଟା ଦେଖବେ ବହୁତ ବଢ଼ିଆ କରି ହେସି, ଭଲ୍ କରି ଫୁଲସି ବି, ଆଉ ଆପଣଙ୍କର ପୁଡ଼ି କେବେ ବି ଚେପ୍ଟା ନି ହୁଏ। ଆଉ ଇନେ ମୁଇଁ ଗୋଟେ ଛାନି କରି ରେଡି କରିଦେଇଛେଁ। ଏବେ ଇଟା ଆଉ ଗୋଟେ ମୁଇଁ ପକେଇ ଦଉଛେଁ। ମୁଇଁ ବେଲୁଛେଁ ଆଉ ଛାନୁଛେଁ। ତ ଯଦି ଆପଣକେ ଯଦି ଅସୁବିଧା ହଉଥିବା, ଏକଲା ଯଦି ବେଲୁଥିବେ, ଛାନୁଥିବେ, ତ ଆପଣ କାହାରିର୍ ହେଲ୍ପ ବି ନେଇପାରବେ ପୁଡ଼ି ବନାଲା ବେଲେ। ଆଉ ଏନେ ଦେଖୁଥିବେ ମୋର୍ ସବୁ ପୁଡ଼ି ବହୁତ ବଢ଼ିଆ କରି ଫୁଲୁଛେ। ଆଉ ତାର୍ କଲର୍ ବି ଦେଖୁଥିବେ ଭଲ୍ କରି ଆସିଛେ। ଆଉ ଏନେ ମୁଇଁ ସବୁ ପୁଡ଼ିକେ ଇ ଟାଇପ୍‌ର ମୁଇଁ ଛାନି କରି ରେଡି କରିଦେବି। ତ ଦେଖିପାରୁଥିବେ ପୁଡ଼ିର ସାଇଜ୍ ବି ଠିକ୍ ଭାବେ ଅଛେ। ଆପଣ ଯଦି ଛୋଟ୍ ପସନ୍ଦ ହେ ପୁଡ଼ିର ସାଇଜ୍‌ଟା, ତ ଆପଣ ଗୋଟେ ଗ୍ଲାସ୍‌ରେ ବି କଟ୍ ଲଗେଇ ପାରବେ, ୟା ତ ଛୋଟ୍ ଛୋଟ୍ ବି ବେଲି ପାରବେ। ଆଉ ଏନେ ଦେଖିପାରୁଛନ୍ ତ ସବୁ ପୁଡ଼ି ମୋର୍ ଫୁଲୁଛେ। ଆଉ ଯେତେବେଲେ ବି ଅଟାଟା ଚଟକିବେ ଆପଣ, ତ ଅଧା ଘଣ୍ଟା ସିଓର ରଖବେ, ହେଲେ ଦେଖବେ ଆପଣଙ୍କର ପୁଡ଼ି ଭଲ୍ ଭାବେ ଫୁଲବା। ଆଉ ଇନେ ଦେଖିପାରୁଥିବେ ଆମର୍ ସବୁ ପୁଡ଼ି ଭଲ୍ ଭାବେ ଫୁଲୁଛେ। ଇନେ ଦେଖିପାରଲେ ତ କେତେ ସୁନ୍ଦର ଫୁଲିକରି ଆମର୍ ରେଡି ହେଇଯାଇଛେ ଆମର୍ ପୁଡ଼ି। ଆଉ ଏବେ ଆମେ ଯିମା ସର୍ଭ କରବାର୍ ଆଡ଼େ। ଇନେ ମୁଇଁ ଛୋଲେ ବାହାର କରିଦେଇଛେଁ, ଆମର୍ ଭଟୋରେ ବି ବାହାର କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ ଛୋଲେର ବି କଲର୍ ବହୁତ ବଢ଼ିଆ ଆସିଛେ। ପୁରାପୁରି ପରଫେକ୍ଟ ତରିକାରେ ମୁଇଁ ଆପଣକେ ବତେଇଛେଁ। ଆଶା କରୁଛେଁ ଆଜିର ଏଇ ଭିଡିଓ ଆପଣକେ ଭଲ୍ ଲାଗିଥିବା। ଛୋଲେ ଭଟୁରେ ସମସ୍ତଙ୍କେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ପ୍ରାୟ ଲୋକ୍ ଆପଣ ବାହାରେ ଯାଇକରି ଖାଉଥିବେ, କିନ୍ତୁ ଘରେ ବନେଇକରି ଦେଖୁନ୍, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ବି ଲାଗ୍ସି ଆଉ ବହୁତ କମ୍ ତେଲ୍ ୟୁଜ୍ ବି ହେସି। ତ ଆପଣ ଘରେ ଜରୁର ଟ୍ରାଏ କରବେ। ଆଜିର ମୋର୍ ଏଇ ଭିଡିଓ ବି ସରିଯାଇଛେ। ଏବେ ମୁଇଁ ଆପଣକେ ଗୋଟେ ଖଣ୍ଡ କରି କରି ବି ଦେଖଉଛେଁ। ଦେଖୁଥିବେ କେତେ ସଫ୍ଟ ହେଇଛେ ଆମର୍ ପୁଡ଼ିଟା ଆଉ କେତେ ସୁନ୍ଦର ପତଲା ବି ହେଇଛେ। ବେଶୀ ପତଲା ନି କରବେ, କାଏଁଯେ କି ସେଟା ଛାନଲା ବାଦ ସେଟା ଆଉ ଟିକେ ପତଲା ହେଇଯିସି। ଆଉ ଇନେ ଦେଖିପାରୁଥିବେ, ମୁଇଁ ଆପଣକେ ଦେଖଉଛେଁ, ଆମର୍ ଛୋଲେ ବି ଦେଖଉଛେଁ, କେତେ ସୁନ୍ଦର ବହଲିଆ ବି ହେଇଛେ। ତାର୍ କଲର୍ ବି ଦେଖିପାରୁଥିବେ, ବହୁତ ବଢ଼ିଆ କରି ହେଇଛେ। ଖାଇବାରେ ବି ବହୁତ ଟେଷ୍ଟି ଲାଗ୍ସି। ତ ଆଜି ମୁଇଁ ରହେଲି, ମିଲମା ଗୁଟେ ଫେର୍ ନୂଆ ଭିଡିଓ ସାଙ୍ଗେ। ବାଏ ବାଏ।